ନମସ୍କାର ଭାଇମାନେ, ମୁଇଁ ଏବେ ଅଛେ ଆମ ସମ୍ବଲପୁରର ଗୁଡ଼େଶ୍ୱର ବାବା ମନ୍ଦିରରେ, ଯେନ୍ଟା କି ଆମ ଦୁର୍ଗାପାଲିରେ ଅଛେ। ମୋର୍ ପଛଆଡ଼େ ଯେ ମନ୍ଦିରଟା ଆପଣମାନେ ଦେଖିପାରୁଛନ୍ ନା, ଶିବଲିଙ୍ଗ ଲେଖେ ହେଇଛେ, ସେଇଟା ହିଁ ମନ୍ଦିର ଏ। ତାର ରାସ୍ତା ମୁଇଁ ଆପଣଙ୍କୁ ବତାବାର ଲାଗି ଚାହୁଁଛେ। ସିଧା ଇଆଡ଼ୁ ଆସବେ, ମୋର୍ ସେପଟେ ଦେଖେ ବହୁତ ଭିଡ଼ ବି ଅଛନ୍, ସେପଟେ ଯାଇକରି ଅଛେ। ଗାଡ଼ି ପାର୍କିଂ କରି ସାରଲା ପରେ ଭାଇମାନେ, ମୁଇଁ ଏବେ ମନ୍ଦିର ଭିତରକେ ପଳେଇ ଆସିଛେଁ। ଆଉ ଆପଣମାନେ ତ ଦେଖୁଛନ୍ କେତେ ଆଜି ଭକ୍ତମାନେ ଆସିଛନ୍। ଯେହେତୁ ଆଜି ଶ୍ରାବଣ ମାସର ଫାର୍ଷ୍ଟ ସୋମବାର ଏ, ସେଥିଲାଗି ଏତ୍କି ଭିଡ଼ ଆପଣଙ୍କୁ ଦେଖବାର୍ ଲାଗି ମିଲୁଛେ। ଅଦରୱାଇଜ୍ ଆପଣମାନେ ଯଦି ନର୍ମାଲ ଡେଜ୍ରେ ଆସବେ, ତାହେଲେ ଏତେ ଭିଡ଼ ନାଇଁ ମିଲେ। ଆଉ ଇନୁ ଦେଖୁନ୍, ସାଇଡ୍ରେ କାଫି ଗୁଡ଼ିଏ ପାର୍ଶ୍ୱ ଦେବାଦେବୀ ମାନଙ୍କର ବି ଫଟୋ ଆଉ ମୂର୍ତ୍ତି ଗୁଡ଼ାକ ରଖା ହେଇଛେ, ଯେନ୍ତା କି ଆପଣମାନେ ଦେଖିପାରୁଛନ୍। ମା ଦୁର୍ଗାଙ୍କର ଅଛେ, ମା ସମଲେଶ୍ୱରୀଙ୍କର ଅଛେ, ନାଗ ଦେବତାଙ୍କର ଅଛେ, କାଫି ଗୁଡ଼ିଏ ଭଗବାନଙ୍କର ଫଟୋ ମୂର୍ତ୍ତି ଗୁଡ଼ାକ ରଖା ହେଇଛେ। ଆପଣମାନେ ତାଙ୍କୁ ବି ପୂଜା କରିପାରବେ। ଆଉ ଯେହେତୁ ଇଟା ମହାନଦୀ କୂଳରେ ହିଁ ଅଛେ, ତ ମହାନଦୀର ବି ମଜା ନେଇପାରବେ। ଇ ବର୍ଷ ବର୍ଷା ଏତେ ଷ୍ଟାର୍ଟ ନୁହେଁ ହୁଏ, ସେଥିଲାଗି ପାଣି ନାଇଁନ, ନହେଲେ ମହାନଦୀରେ ବହୁତ ପରିମାଣରେ ପାଣି ବି ରହିସି। ଜଷ୍ଟ ତାର ସାଇଡ୍ରେ ହିଁ ବହୁତ ବଡ଼ ବରଗଛଟେ ବି ଅଛେ, ଯେନୁ କି ଭକ୍ତମାନେ ତାଙ୍କ ଶ୍ରଦ୍ଧା ଅନୁଯାୟୀ କପଡ଼ା ବାନ୍ଧିଛନ୍ ଆଉ ପୂଜା ପାଠ ବି ସେନୁ କରାହଉଛେ। ମୁଇଁ ମନ୍ଦିରର ଟୋଟାଲ ପ୍ରାଙ୍ଗଣରେ ଯେତ୍କି ବି ଜିନିଷ ଅଛେ, ଆପଣଙ୍କୁ ଟିକେ ଦେଖେଇ ଦଉଛେଁ ବୁଲେଇକିରି। ଦେଖୁନ୍, କେତେ ସୁନ୍ଦର ହେଇଛେ ଜାଗାଟା, କାଫି ବଢ଼ିଆ ହେଇଛେ। ଆଉ ସାମ୍ନା ପଟୁ ଆପଣମାନେ ଦେଖିବେ ବୋଇଲେ ଦେଖୁନ୍, ଇ ପ୍ରକାର ନଜାରା ଆପଣଙ୍କୁ ଦେଖବାର୍ ଲାଗି ମିଲବା। ବହୁତ ସୁନ୍ଦର ଦେଖାଯାଉଛେ ଦେଖବାର୍ ଲାଗି। ନିଶ୍ଚିତ ଭାବରେ ଆପଣମାନେ ଥରେ ଇନକେ ଆସବାର୍ କଥା। ଆଉ ଗୁଟେ ଜିନିଷ ଏଇଟା ହେଲା କି ଆମେମାନେ ବହୁତଟେ ଏନ୍ତା ଶିବ ମନ୍ଦିର ଦେଖିଛୁଁ, ଯେନୁ କି ମନ୍ଦିର ଭିତରେ ଶିବଲିଙ୍ଗ ରହେସନ୍। ଇ ଜାଗାରେ ବି ସମାନ ଜିନିଷ ଅଛେ। ବାକି ଯେନ୍ ମନ୍ଦିର ବନା ଯାଏସି, ମନ୍ଦିରର ଯେନ୍ ଢାଞ୍ଚାଟା କରାହେଇଛେ, ତାର୍ ସେପ୍ଟା କରାହେଇଛେ, ଟୋଟାଲି ଶିବଲିଙ୍ଗ ପରି ହିଁ କରାହେଇଛେ। ତ ଇଟା ନିଶ୍ଚିତ ଭାବରେ ଗୁଡ଼େଶ୍ୱର ବାବା ବୋଲିକି ଜାଗାର ନାଁ ଦିଆହେଇଛେ। ଆଉ ମନ୍ଦିରର ନାଁ ବି ହଉଛେ ଗୁଡ଼େଶ୍ୱର ବାବା ମନ୍ଦିର, ଯେନ୍ଟା କି ଆମର ସମ୍ବଲପୁରର ଦୁର୍ଗାପାଲିରେ ଅଛେ। ଆପଣମାନେ ଯେତେବେଳେ ସମ୍ବଲପୁରରୁ ବୁର୍ଲା ପଟେ ଯିବେ, ସମଲେଇ ମନ୍ଦିର ଜଷ୍ଟ ଯେନ୍ତା ଆଗକେ ଯିବେ, ଦୁର୍ଗାପାଲି ଆସବା। ଦୁର୍ଗାପାଲିରୁ ଯଦି ଆପଣମାନେ ଲେଫ୍ଟ ପଟେ କଟିଯିବେ, ତାହେଲେ ଏଇ ମନ୍ଦିର ଆପଣଙ୍କୁ ଦେଖବାର୍ ଲାଗି ମିଲବା। ବହୁତ ବଡ଼ ବି ଅଛେ ଆଉ କାଫି ବଢ଼ିଆ ସୁନ୍ଦର ହିସାବରେ ବନା ହେଇଛେ। ରାତି ଯଦି ଦେଖିବେ ବୋଲେ ଆହୁରି ବହୁତ ବଢ଼ିଆ ଲାଇଟିଂ ଯେନ୍ ହେସି, ବହୁତ ସୁନ୍ଦର ଦେଖାଯାଏସି। ତ ସମ୍ବଲପୁରବାସୀ ତ ନିଶ୍ଚିତ ଭାବରେ ଏଇ ମନ୍ଦିରକେ ଦେଖିଥିବେ, କାରଣ କାଫି ବର୍ଷ ହେଇଗଲାନ ଏଇ ମନ୍ଦିରକେ ବନବାରଟା। କିନ୍ତୁ ଯେନ୍ମାନେ ସମ୍ବଲପୁର ବାହାରୁ ଆସୁଛନ୍ ସମ୍ବଲପୁରକେ ବୁଲବାର୍ ଲାଗି, ୟା ସମ୍ବଲପୁର ପାସ୍ କରିକି ବି କେନ୍ସି ଆଡ଼େ ଯାଉଛନ୍, ଯାତ୍ରା କରୁଛନ୍, ତାହେଲେ ଇ ଜାଗାକେ ଆପଣମାନେ ଥରେ ଆସୁନ୍, ନିଶ୍ଚିତ ଭାବରେ ଆପଣଙ୍କୁ ଭଲ୍ ଲାଗ୍ବା ବୋଲିକି ମୋର୍ ଆଶା ଏ। ଜଷ୍ଟ ମନ୍ଦିରର ସାମ୍ନାରେ ହିଁ ପ୍ରସାଦର ଦୁକାନ ମାନେ ବି କରାହେଇଛେ, ଆଉ ଆପଣମାନେ ଇନୁ ପ୍ରସାଦ ଘିନିକିରି ଭଗବାନଙ୍କୁ ଚଢ଼େଇ ପାରବେ। ଯେହେତୁ ଆଜି ଶ୍ରାବଣର ଫାର୍ଷ୍ଟ ସୋମବାର, ସେଥିଲାଗି ଏତେ ଭିଡ଼ ଆପଣଙ୍କୁ ଦେଖବାର୍ ଲାଗି ମିଲୁଛେ। ଅଦରୱାଇଜ ଏତ୍କି ଭିଡ଼ ଆପଣ ଅଦର ଟାଇମ୍ରେ ଯଦି ଆଇବେ ବୋଲେ ନାଇଁ ପାନ୍। ତ ଭାଇମାନେ, ମୁଇଁ ଇନୁ ରାସ୍ତାରୁ ଆପଣଙ୍କୁ ଟିକେ ଲ୍ୟାଣ୍ଡମାର୍କଟା ବତେଇ ଦଉଛେ ଆମ ଗୁଡ଼େଶ୍ୱର ବାବାଙ୍କର। ଯେନ୍ମାନେ ବାହାରୁ ଆସୁଛନ୍, ଜାଣି ନାଇଁ ପାରନ୍, ସେଥିଲାଗି। ଇ ରାସ୍ତାଟା ହଉଛେ ଆମର ସମ୍ବଲପୁରରୁ ବୁର୍ଲା ଯିବା ରାସ୍ତାରେ। ସିଆଡ଼େ ଆପଣଙ୍କର ଅଛେ ବୁର୍ଲା, ଆଉ ଏପଟେ ଅଛେ ଆପଣଙ୍କର ସମ୍ବଲପୁର। ଦେଖୁନ୍, ଇ ମଝିରେ ଦୁର୍ଗାପାଲିର ଯେନ୍ ରାସ୍ତାଟା ମଝି ଭିତରକେ ଯାଇଛେ ନା, ଦେଖୁନ୍ ସେ ଭିତରୁ ଯେନ୍ ବାହାରୁଛନ୍, ଆଉ ସାମ୍ନାରେ ବୃଷଭ ବି ଗୁଟେ ରଖା ହେଇଛେ ଏବେ। ତ ଇ ରାସ୍ତା ଭିତରକେ ଯଦି ଦେଇକିରି ଆପଣମାନେ ଯିବେ, ତାହେଲେ ମନ୍ଦିରକେ ପହଞ୍ଚି ପାରବେ। ମୋର୍ ଦର୍ଶନ ବହୁତ ବଢ଼ିଆ ହିସାବେ ହେଇଗଲା। ହାଲାକି ଆଜି ବହୁତ, ଯେହେତୁ ଶ୍ରାବଣ ମାସର ଫାର୍ଷ୍ଟ ସୋମବାର ଏ, ଆଉ ଭିଡ଼ ବହୁତ ଥିଲା, ତ ବହୁତ ଲେଟ୍ରେ ବି ଦର୍ଶନ ହେଲା। ତ କିଛି କଥା ନାଇଁ, ଭଗବାନଙ୍କର ପାଖେ ଯେହେତୁ ଆଇଛୁଁ, ତ ଆମକୁ ସେତ୍କି ତ କରବାର ହିଁ ପଡ଼ବା। ତାହେଲେ ନୂଆ ଭିଡ଼ିଓରେ ନୂଆ ଜାଗାରେ କିଛି ନୂଆ ଇନଫର୍ମେସନ ସାଙ୍ଗେ ଭେଟ ଘାଟ ହମା। ତବ ତକ ଲାଗି ନମସ୍କାର, ଧନ୍ୟବାଦ।